ହାଏ ଫ୍ରେଣ୍ଡସ୍, ଆଜି ଆମେ ବନାମା କୁବି ଆଲୁ ଚିପ୍ସ। ଇଟା କୁବି ଆଉ ଆଲୁକେ ମୁଇଁ କାଟି ଦେଇଛେଁ। ତାପରେ ଆମେ ଆରର୍ ପାଉଡର୍‌ରେ ଜିରା ପାଉଡର୍, ଧନିଆ ପାଉଡର୍, ମରିଚ୍ ପାଉଡର୍, ହଲ୍‌ଦି ପାଉଡର୍, ସ୍ୱାଦ୍ ଅନୁସାରେ ନୁନ୍ ଦେମା ଆଉ ଭଲସେ ମିକ୍ସ କରିଦେମା। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍‌ର ନାଁ ହଉଛେ ଘରକା ସ୍ୱାଦ୍ ବାଇ ବିନି। ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ। ତାପରେ ଆମେ ଏବେ ଇଟାକେ ଗୁଟେ ବେଟର୍ ବନେଇଦେମା। ପାଣି ଟିକେ ଟିକେ ଦେଇକରି ବନାମା। ବେଶୀ ବି ପାଣିଆ ନାଇଁ କରବେ, ବେଶୀ ପାଣିଆ କରିଦେଲେ ଚିପ୍ସଟା ଭଲ୍ ନାଇଁ ହୁଏ, ଚିପ୍ସରେ ମସଲା ଏକା ନାଇଁ ଲାଗେ ନା। ତ ଟିକେ କାଠୁଆ କରି ଆମେ ଇଟାକେ ବନେଇଦେମା ପିଠଉ। ଦେଖ, ଇ ପ୍ରକାର କରି ବନାବେ। ତାପରେ ଆମେ ଅଲଗା ଠାନେ ଆଲୁ କାଢ଼ମା ଆଉ ସେ ଆଲୁରେ ଆମେ ପିଠଉକେ ଦେମା। ସେ ପିଠଉରେ ଏକା ଦେଲେ ପିଠଉ ପାଣିଆ ହେଇଯିବା, ତ ଆମେ ସାଙ୍ଗେ ସାଙ୍ଗ୍ ଆଲୁରେ ଆମେ ସାନିଦେମା ପିଠଉକେ ଆଉ ଛାନିଦେମା, ନାଇଁ ହେଲେ ପାଣିଆ ହେଇଯିବା, ଭଲ୍ ନାଇଁ ହୁଏ। ଆଲୁରେ କିଛି ମସଲା ହିନ ନାଇଁ ଲାଗେ। ତ ଭଲସେ ଟିକେ ଆମେ ଏଟାକେ ମିକ୍ସ କରିଦେମା, ଦେଖିପାରୁଥିବେ। ଆଉ ଡାଇରେକ୍ଟ ଛାନିଦେବେ, ରଖିଦେବେ ବୋଇଲେ ତ ପାଣି ବାହାରିଯିବା। ପୁରା ଗ୍ୟାସ୍‌କେ ହାଇ ଫ୍ଲେମ୍‌ରେ ରଖ୍‌ବେ ଆଉ ଛାନବେ। ଦେଖିପାରୁଥିବେ, ଇଟା ମୁଇଁ ଦେଇ ଦଉଛେଁ। ଏବେ ଆମେ ଇଟାକେ ଗୋଲ୍ଡେନ୍ ବ୍ରାଉନ୍ ପତେ ଛାନିଦେମା। ଟିକେ ମଝିରେ ମଝିରେ ଓଲଟେଇ ଦଉଥିମା, ନାଇଁ ହେଲେ ଲଟକି ଯାଇଥିସି ତ, ନାଇଁ ଓଲଟାଲେ ଭଲ୍ ନାଇଁ ହୁଏ। ପୁରା କ୍ରିସ୍ପି କରି ଆମେ ପୁରା ଛାନିଦେମା। ଦେଖ, ପୁରା ଗୋଲ୍ଡେନ୍ ବ୍ରାଉନ୍ ବି ହେଇଗଲାନା। ଏବେ ଆମେ ଇଟାକେ ଅଲଗା ଠାନେ କାଢ଼ିଦେମା। ବେଶୀ ହେଲେ ବି ପୁଡ଼ିଯିବା, ଭଲ୍ ନାଇଁ ଲାଗେ। ଦେଖ, ଇଟା ମୁଇଁ ଏବେ ଅଲଗା ଠାନେ ଛାନି ଛାନି କାଢ଼ି ଦଉଛେଁ। ଏବେ କୁବିକେ ବି ଆମେ ହେନ୍ତା କରି ଏକା ବେଟର୍ ଦେଇକରି ମିକ୍ସ କରିଦେମା ଆଉ ଛାନିଦେମା। ଗୁଟେ ଗୁଟେ କରିଦେମା, ଛାନିଦେମା। ମୁଇଁ ଟିକେ ଠିକ୍ ଟାଇମ୍‌ରେ ଭିଡ଼ିଓ ଅପଲୋଡ଼୍ ନାଇଁ କରିପାରୁଛେଁ। ଏଡ଼ିଟ୍ କରବାନେ ଟିକେ ଟାଇମ୍ ଲାଗୁଛେ ତ, ସେଥିର୍ଲାଗି ମୁଇଁ ଠିକ୍ ଟାଇମ୍‌ରେ ଭିଡ଼ିଓ ଅପଲୋଡ଼୍ ନାଇଁ କରିପାରୁଛେଁ। ହେଲେ ବି ମୁଇଁ 12 ବଜେ ଅପଲୋଡ଼୍ କରମି ବେଲାକେ ସବୁଦିନେ, ଦେଖବେ ଆପଣମାନେ, 12ରୁ 12:30 ଭିତରେ। ଦେଖ, ଆମର୍ କୁବି ବି ପୁରା ଗୋଲ୍ଡେନ୍ ବ୍ରାଉନ୍ ହେଇଗଲା, ଏବେ କାଢ଼ିଦେମା। ଦେଖ, ରେଡ଼ି ହେଇଗଲା ଆମର୍ କୁବି ଆଲୁ chips. Thank you, bye.